ସମସ୍ତଙ୍କେ ଜୁହାର, ମୁଇଁ ହିମାଦ୍ରି, ଆପଣମାନକେ ମୋର୍ ଚ୍ୟାନେଲ୍ ହିମାଦ୍ରି ଭ୍ଲଗ୍ସକେ ୱେଲକମ୍ କରୁଛେଁ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ଭିଡ଼ିଓରେ ଏବେକା ଯେନ୍ ଫୁଲଟେ ଦେଖିଲେ, ହେଟାକେ କହେସନ୍ କୃଷ୍ଣ ତମାଳ, ଆଉ ଇଟା ହଉଛେ ଭଗବାନ କୃଷ୍ଣଙ୍କର ତାଙ୍କର ଫେଭରାଇଟ୍ ଫୁଲ୍। ଆଉ ଇଟା ମହାଭାରତର ସବୁ ଚରିତ୍ରମାନକେ ଦେଖାସି, ଦର୍ଶାସି। ତ ଇଟା ଫାର୍ଷ୍ଟ ଟାଇମ୍ ଲାଗି ଆମ ଘରେ ଫୁଟିଛେ। ଆଉ ଦେଖୁନ୍ କେତେ ସୁନ୍ଦର ହେଇଥିଲା ଫୁଲ୍ ଯେ। ଆଉ ଇଟା ମୁଇଁ ଆମର୍ ଗାଁର ଭିତରକେ ଯାଉଛେଁ, ଟିକେ ମତେ କିଛି ସାମାନ କିଣବାର୍ ଥିଲା, ହେଥିର୍ଲାଗି ମୁଇଁ କିଛି ପନିପରିବା କିଣବାର୍ ଥିଲା, ହେଥିର୍ଲାଗି ମୁଇଁ ଗାଁକେ ଯାଇଥିଲି। ଆକ୍ଚୁଆଲି ମୋର୍ ବାପା ଆନସନ୍ ସବୁ ରବିବାର ଦିନ, ବାକି ରବିବାର ଦିନ ଆଜି ତାଙ୍କୁ ଅଫିସ୍ କାମ ପଡ଼ିଗଲା, ତ ସେଥିର୍ଲାଗି ସେ ଅଫିସ୍ ଯାଇଥିଲେ ବେଲେ ସେ କିଛି ବି ନାଇଁ ଆନିଥାଇ, ହେଥିର୍ଲାଗି ମୁଇଁ ଆଉ ମୋର୍ ମା ଏଇଟା ମିଶିକିରି ପଳେଇଥିଲୁ। ତ ଆକ୍ଚୁଆଲି ଆମର୍ ଗାଁଟା ଆଉ ଆମର୍ ଘରଟା ପୁରା ବହୁତ ଦୁରିଆରେ ଅଛେ। ଆମର୍ ଘର୍ ପାଖେ ଏକା ଗୁଟେ ଗାଁ ଅଛେ। ତ ହେଥିର୍ଲାଗି ଆମେ ଚାଲିକିନା ବି ପଲେଇ ଯାଏସୁଁ କେନ୍ ଦିନ କେନ୍ତା ଅର୍ଜେଣ୍ଟ ପଡ଼ଲେ କେନ୍ ସାମାନ ଆନବାର୍ ଲାଗି। ଆଉ ଏଇଟା ଦେଖୁନ୍, ମୁଇଁ ସବୁ ଜିନିଷ୍ ପ୍ରିପେୟାର କରି ସାରିଲି ନା ଚାଉମିନ୍ ବନାବାର୍ ଲାଗି। ଆଉ ବହୁତ ଦିନ ପରେ ମୁଇଁ ଏଇଟା ଘରେ ଟିକେ ବନଉଛେ। ଆଉ ଦେଖୁନ୍, ମୁଇଁ ପୁରା ମେସ୍ କରିଦେସି କିଚେନ୍ ଯେତେବେଲେ ମୁଇଁ ରନ୍ଧା ବଢ଼ା କରସି। ତ ଆଜି ମୁଇଁ ପୁରା ଚାଉମିନ୍ ପୁରା ବହୁତ ହି ସିମ୍ପଲ୍ ବନାମି। ଆଉ ଦେଖୁନ୍, ଏଇଟା ମୁଇଁ ପୁରା ପତଲା ପତଲା ଚାଉମିନ୍ ଏଇଟା ମୁଇଁ ବତୁରେଇ ଦେଇ ସାରିଲିନ। ଆଉ ତ ଚାଉମିନ୍ ବନାବାର୍ ଲାଗି ମୁଇଁ ତ ନେଇ ସାରିଲିନ ତେଲ୍ ଟିକେ, ଆଉ ଏଇଟା କଞ୍ଚା ମିର୍ଚା ମୁଇଁ ଟିକେ ଫୁଟେଇ ଦଉଛେ, ଆଉ ଲେସୁନ୍ ଟିକେ ପକେଇ ଦଉଛେ। ଆଉ ମୁଇଁ ଯେନ୍ ଭେଜିସ୍ ମାନେ ସବୁ କାଟିଥିଲି, ଭେଜିଟେବଲ୍ସ ମାନେ କାଟିଥିଲି, ଆଉ ସେଟାକେ ମୁଇଁ ଭଲସେ ଟିକେ ଫ୍ରାଏ କରିଦେମି ଟିକେ ଟାଇମ୍ ଲାଗି। ଗାଜର, ଶିମଲା ମିର୍ଚ ଆଉ ବନ୍ଧାକୋବି ଉଲି ଟିକେ, ଆଉ ଭଲସେ ଟିକେ ତାକେ ଟିକେ ଫ୍ରାଏ କରି ସାରିଲା ପରେ ମୁଇଁ ଟିକେ ମକା ମଞ୍ଜି ଦେଇଦେମି। ଆଉ ମକା ମଞ୍ଜି ତ ଦେଲେ ବହୁତ ବଢ଼ିଆ ଲାଗ୍ସି। ପୁରା ସିମ୍ପଲ୍ ରଖିଛେଁ, ଆଉ ବେଶୀ ମିର୍ଚା ମସଲା ମୁଇଁ ୟୁଜ୍ ନାଇଁ କରି, କାହିଁ ଲାଗି ସନ୍ଧ୍ୟା ଟାଇମ୍ରେ ବେଶୀ ମିର୍ଚା ମସଲା ଖାଇଲେ ଭଲ୍ ନାଇଁ ଲାଗେ। ଆଉ ମତେ ପୁରା ସାଧା ଖାଇବାର୍ ଲାଗି ଇଚ୍ଛା ଲାଗୁଥିଲା, ହେଥିର୍ଲାଗି ମୁଇଁ ପୁରା କମ୍ ମିର୍ଚା ମସଲାରେ ଏଇଟା ମୁଇଁ ବନେଇଛେଁ। ଆଉ ଦେଖୁନ୍, ମୁଇଁ ଏଇଟା ପୁରା ଲୁଣ ଟିକେ ଦେଇ ସାରିଲିନ। ତାର୍ ଉପରେ ମୁଇଁ ଆଉ ଟିକେ ଖାଲି ମିଟ୍ ମସଲା ଟିକେ ଦେଇଦେମି, ଏଭରେଷ୍ଟର ମିଟ୍ ମସଲା ଯେନ୍ ଅଛି, ଟିକେ ଜଷ୍ଟ ଟିକେ ଯାକର ଭୁରେଇ ଦେମି। ବେଶୀ ମିର୍ଚା ମସଲା ଦେଲେ ଭଲ୍ ନାଇଁ ଲାଗେ, ଜଷ୍ଟ ଟିକେ ସିମ୍ପଲ୍ ସିମ୍ପଲ୍ ଏକା ରଖିଛେଁ। ଆପଣମାନେ ବି ଘରେ ଏନ୍ତାକି ଥରେ ଟ୍ରାଏ କରୁନ୍, ଆଉ ବଢ଼ିଆ ଲାଗ୍ବା ଦେଖିବେ, ନିଜକେ ଖାଇଲେ ହଲକା ବି ଲାଗ୍ବା, ବେଶୀ ହେଭି ଖାନା ଖାଇଲା ଭଲିଆ ନାଇଁ ଲାଗେ, ଆଉ ପୁରା ହାଲକା ହାଲକା ଲାଗ୍ବା ଖାଇଲେ, ଆଉ ବଢ଼ିଆ ଲାଗ୍ସି ବି, ଟେଷ୍ଟି ବି ଲାଗ୍ସି। ଏନ୍ତାକରି ମୁଇଁ ବନାସି ଘରେ। ଆଉ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ମୋର୍ ଛୁଆଦିନର ପିକ୍ସ ମାନେ। ତ ମୁଇଁ ଛୁଆଦିନେ କେନ୍ତା ଦିଶୁଥିଲି, ମୁଇଁ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଦେଖିବେ ସବୁ କେନେ କେନେ ଫନି ପିକ୍ଚର୍ସ ମାନେ ଅଛେ ବହୁତଟେ। ଆଉ ଇଟା ଦେଖୁନ୍, ଇଟା ଛୁଆଦିନର ପହେଲା ଇଟା ମୋର୍ ଫଟୋ ଇଟା। ମାନେ ବହୁତ ସାରା ଫଟୋଗ୍ରାଫ୍ସ ଥିଲା, ବଟ୍ ଏବେକା ନାଇଁନ। ଆଉ ଇଟା ସବୁ ପୁରୀ ବୁଲି ଗଲାଟା, ଆଉ ଇଟା ହଉଛେ ମୋର୍ ସ୍ପୋର୍ଟସ ଦିନଟା। ଆଉ ମୁଇଁ ଡିଷ୍ଟ୍ରିକ୍ଟ ଲେଭେଲ୍ ଲାଗି ବି ଯାଏ ଖେଲି। ଆଉ ଡ୍ୟାନ୍ସରେ ବି ମିଶେ, ସବୁ କଲଚରାଲ୍ ପ୍ରୋଗ୍ରାମରେ ବି ମୁଇଁ ପାର୍ଟିସିପେଟ୍ କରେ। ଆଉ ଇଟା ଦେଖୁନ୍, ଇଟା ମତେ ସବୁନୁ ଫନି ଲାଗ୍ସି। ଆଉ ଇ ଫଟୋଟା ଦେଖୁନ୍, ଇଟା ମୁଇଁ ମୋର୍ ମାମୁଁ ଘରେ ଫଟୋ ଉଠିଥିଲି। ଆଉ ଇଟା ମୋର୍ ଫେଭରାଇଟ୍ ଫଟୋ। ଆଉ ଇଟା ମତେ ଦେଖିଲେ ବହୁତ ବଢ଼ିଆ ଲାଗ୍ସି। ଆଉ ଇଟା ବି ମୋର୍ ଫେଭରାଇଟ୍ ଫଟୋ।